ତ ଫ୍ରେଣ୍ଡସ୍, ଆମେ ବାହାରଲୁ ପାଟନାଗଡ଼ କାମ କରି, ପହଞ୍ଚି ଗଲୁ ଯମୁନା। ଯମୁନାରେ ଗହଲର ସାଙ୍ଗେ ଭେଟ ହେଲା। ତାପରେ ସାମାନ ଦୁଇଟା କାଢ଼ଲୁ ଆର୍ ପଲେଇ ଗଲୁ ପାଟନାଗଡ଼। ପାଟନାଗଡ଼କେ ବାହାରିଲୁ। ଇଟା ଦେଖୁଥିବେ, ପାଟନାଗଡ଼ ରାସ୍ତା ଯାଇଛି। ତ ଯମୁନାରୁ ଇଟା ପାଟନାଗଡ଼ ମୁରିବାହାଲ ରାସ୍ତା। ତେଣୁ ପାଟନାଗଡ଼ ପହଞ୍ଚି ଗଲୁ ଆମେ, ଦେଖିପାରୁଥିବେ ପାଟନାଗଡ଼ରେ। ତାରପରେ ଆମେ ବାହାରି ପଡ଼ଲୁ କାମ କରି। ଦେଖିପାରୁଥିବେ, ଆମେ କାମ କରୁଛୁ, ପୁରା ଭିଡ଼ିଓ ଆପଣମାନଙ୍କର ସାମ୍ନାରେ ଆଉ ପୁରା ଲାଇଭ୍ ଭିଡ଼ିଓ ଦେଖେଇ ଦଉଛୁ। କାଣା କାଣା ଆମେ କାମ କରୁଛୁ, ଆପଣ ଇ ଭିଡ଼ିଓରେ ଜାଣିପାରବେ। ତ ଆମେ କାମ କରୁଛୁଁ ପାଟନାଗଡ଼ରୁ 30 କିଲୋମିଟର ଦୁରିଆ ଗୁଞ୍ଚାଡେହି ଗାଁରେ। ମୋର୍ ସାଙ୍ଗେ ଅଛେ ଆମର୍ ବୈକୁଣ୍ଠ ଆଉ ସମୀର। ତ ଆମେ ତିନି ଜଣ କାମ କରୁଛୁଁ ଗୁଞ୍ଚାଡେହି ଗାଁରେ। ତ ଥଣ୍ଡା ଥଣ୍ଡା ମୌସମରେ ଆମେ କାମ କରୁଛୁଁ। ତ କାମ କରବାର୍ ଲାଗି ବହୁତ ଭଲ୍ ଲାଗୁଛେ, ଖୁସି ଲାଗୁଛେ। ଇ ବ୍ଲଗ୍ ଭିଡ଼ିଓ ଆପଣମାନକେ ଯଦି ଭଲ୍ ଲାଗେ, ଭିଡ଼ିଓକେ ଗୋଟେ ଲାଇକ୍ କରିକରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍ ଆଗକେ ଭିଡ଼ିଓ ଦେଖୁନ୍, ଆମେ କାଣା କାଣା କାମ କରୁଛୁଁ, ପୁରା ଲାଇଭ୍ ପ୍ରୋସେସ୍। ତ ଏଇ ଜାଗାରେ ଆପଣ ଦେଖୁଥିବେ, ଏଇ ଜାଗାରେ ସିଣ୍ଟେକ୍ସ ବସବା, 1000 ଲିଟରର ସିଣ୍ଟେକ୍ସ, ଆଉ ଏଇଟା 4 ବାଇ 4ର କରାହେଇଛି। ତ ଏଇଟାକେ ଜୁଡ଼ଲା ପରେ ଏଇଟାକେ ଆମେ ବାହାରେ ପ୍ଲାଷ୍ଟର କରିକରି ତାପରେ ମାଟି ଭିତରେ ଭରିଦେମା। ମାଟି ଭରଲା ପରେ ତାର ଉପରେ ସିଣ୍ଟେକ୍ସ ବସା ହେବା। ସିଣ୍ଟେକ୍ସରୁ ପାଣି ଦିଆହେବା ଅଙ୍ଗନବାଡ଼ି ସେଣ୍ଟରକୁ। ତ ସେଥିର୍ ଲାଗି ଜୁଡ଼ା ହଉଛି ଏଇଟା। ତ ଆମେ ଯେନ୍ ଗାଁରେ କାମ କରୁଛୁଁ, ଏ ଗାଁର ନାଁ ହଉଛେ ଗୁଞ୍ଚାଡେହି। ତ ଏଇ ଅଙ୍ଗନବାଡ଼ିରେ ଆମେ କାମ କରୁଛୁଁ। ଇ ଅଙ୍ଗନବାଡ଼ିରେ ସପ୍ଲାଇ ପାଣିର ତାର ବ୍ୟବସ୍ଥା କରାହଉଛି। ଯେନ୍ ଅଙ୍ଗନବାଡ଼ିରେ ବ୍ୟବସ୍ଥା କରାହଉଛି ଯେନ୍ ସପ୍ଲାଇ ପାଣି, ତ ଛୁଆମାନେ ଏଇଟା ପାଣି ପିଇବାର୍ ଲାଗି ମାନେ କି ସିଣ୍ଟେକ୍ସ ବସେଇକରି ମାନେ ଏଇଟା କରାହଉଛି। ତ ଏଇଟା କମ୍ପ୍ଲିଟ୍ ହେଲା ପରେ ସିଣ୍ଟେକ୍ସ ଦିଆହେବା, ତାପରେ ଏଇଟା ନଲ୍ ଲଗା ହେବା। ତ ଅଙ୍ଗନବାଡ଼ିର ଛୋଟ ଛୋଟ ଛୁଆମାନେ ଏନୁ ପାଣି ପିଇ ପାରବେ। ତ ସେମାନଙ୍କର ଲାଗି ସୁବିଧା କରାହଉଛି। ତ ଦେଖୁନ୍, ଆପଣମାନକେ ଯଦି ଭଲ୍ ଲାଗୁଛେ ବୋଲେ ଭିଡ଼ିଓକେ ଲାଇକ୍ କରିକି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିବେ। ଯଦି ଆପଣମାନକେ କାମ କରବାର୍ ଅଛେ ବୋଇଲେ ପଲେଇ ଆସବେ ଗୁଞ୍ଚାଡେହିକେ, ଆମର୍ ସାଙ୍ଗେ କାମ କରବେ। ତ ଫାଇନାଲି ଦେଖିପାରୁଥିବେ, ଆମର୍ କାମଟା ସରିଗଲା। ଏବେ ଆମେ ଖାଇଯିମା। ଦେଖିପାରୁଥିବେ, ବାହାରେ ବି ପ୍ଲାଷ୍ଟର ସବୁ କରିଦେଲୁନ, ଇଟା ଉଟା ଯୋଡ଼ିକିରି ଦେଖିପାରୁଥିବେ। ତ ପ୍ଲାଷ୍ଟର କରିକିରି ଏଛେନ୍ ଆମେ 1 ବାଜଲା, ତାପରେ ଆମେ ଏଛେନ୍ ଖାଇଯିମୁ। ତ ଫେର୍ ଘାଏ ଭେଟ୍ ହେମା ଆର୍ ଗୋଟେ ଆମର୍ ନୂଆ ବ୍ଲଗ୍ ଭିଡ଼ିଓରେ।